ଗତକାଲି ରାତିର୍ 7:30 PM ନେ ପଏସା ଆସ୍ଲା ଆଜ୍ଞା, ଯେନ୍ଟା କି ସୁଭଦ୍ରା ଯୋଜନାର ଟଙ୍କାଟେ ଲେଖା ପଏସା ପକାଲେ। ଆଉ ଇ ବିଷୟରେ ଆମେ ଭିଡ଼ିଓ ପ୍ରୋଭାଇଡ଼ କଲୁ। ତାପରେ ଆପଣମାନେ କମେଣ୍ଟରେ ଆସୁଛନ୍ ଆର୍ କହୁଛନ୍, "ଭାଇ, ଆମର୍ ପଏସା ନାଇଁ ଆସ୍ବା, ତାହେଲେ ଆମେ ଆବେଦନ ବି କରିଥିଲୁ, ତ ସେଟା ଆମେ କେନ୍ତା କର୍ମା?" ବୋଲିକରି। ତ ଟେନସନ୍ ନେବାର୍ ନାଇଁ ନା, ଯେହେତୁ ଆପଣମାନେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଛନ୍, ତ ନିହାତି ସବୁ ଆପଣମାନଙ୍କର ଫୋର୍ସ ବନୁଛେ, ସବୁ ଯେତେ ଆପଣଙ୍କର କମେଣ୍ଟକେ ଆଧାର କରିକି ମୁଇଁ ଭିଡ଼ିଓ ବନେଇଛେ। ତ ଆପଣମାନେ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍, ଆରାମସେ ଆପଣମାନେ ସବୁ କିଛି ବୁଝିପାରବେ, ଜାଣିପାରବେ, କୌଣସି ଅସୁବିଧା ନାଇଁ ହୁଏ। ପହଲା ଆମେ ଆଲୋଚନା କରମୁ, ଇ ଯେନ୍ ପଏସାଟା ଆସିଛେ କେନ୍ ଟାଇପ୍ର, ଇ ଯେନ୍ ପଏସାଟା ଦିଆଯାଇଛେ ଆପଣକେ ଟଙ୍କାଟେ ଲେଖା, ଆପଣଙ୍କର ଆକାଉଣ୍ଟ ଚାଲୁଛେ କି ନାଇଁ ଚାଲବା ବୋଲିକରି ଆଜ୍ଞା। ମନେ ରଖୁନ୍, ଆପଣଙ୍କର ଆକାଉଣ୍ଟ ଚାଲୁଛେ କି ନାଇଁ ଚାଲବା, ସେଟା ଯେନ୍ଟାକି ଟେଷ୍ଟିଂ କରୁଛନ୍ ଓଡ଼ିଶା ଗଭର୍ନମେଣ୍ଟ, ଯାହାକି ସୁଭଦ୍ରା ଯୋଜନା ପ୍ରତ୍ୟେକ ମା ମାନଙ୍କର ଆକାଉଣ୍ଟକେ ଇ ପଇସା ଟଙ୍କାଟେ ଲେଖା ଟ୍ରାନ୍ସଫର କରାଯାଉଛି। ତାର୍ ବାଦରେ ବି ଯେତେ ବି ଅନଲାଇନ୍ କରିଥିଲେ ସମସ୍ତଙ୍କର ଯେନ୍ଟାକି DBT ମେଥଡ଼ରେ ଏକା ପଇସାଟା ଆସ୍ବା ବୋଲି କୁହାଯାଇଥିଲା। ଆର୍ DBT ମେଥଡ଼ରେ ହିଁ ଆପଣମାନକେ ପଇସାଟା ଟ୍ରାନ୍ସଫର କରାଯାଇଛେ, ଟଙ୍କାଟେ ଲେଖା ଚେକ୍ କରାଯାଇଛେ, ପ୍ରକୃତରେ ଆପଣଙ୍କର ପଇସା ଯାଉଛେ କି ନାଇଁ ଯିବା ବୋଲିକରି। ତ ଏବେ ରହେଲା ପ୍ରଶ୍ନ, ଯେନ୍ମାନେ କେତେ ତାରିଖନୁ, ଯେନ୍ମାନେ 8 ତାରିଖରୁ ଯେନ୍ମାନେ ଆବେଦନ କରିଥିଲେ, ସେମାନଙ୍କର ଯେନ୍ଟାକି ଇ ଭଳିଆ SMS ମାନେ ଆସିଯାଇଛେ। ତ ଆପଣ ଟେନସନ୍ ନେବାର୍ ନାଇଁ। 15 ତାରିଖ ଦିନେ ବି ଆପଣମାନେ ଆବେଦନ କଲେ ବି 17 ତାରିଖ ଦିନେ ପଇସା ପାଇବେ, 17 ତାରିଖ ଦିନେ ଆବେଦନ କଲେ ବି ଆପଣମାନେ ପଇସା ପାଇବେ ଆଜ୍ଞା। ଯଦି ଆପଣମାନେ 17 ତାରିଖରେ ପଇସା ଯଦି ନାଇଁ ପାଇଲେ ବି ଅସୁବିଧା ଏଇ ଜାଗାରେ କିଛି ନାଇଁ ନା। ଯେତେବେଲେ ଆପଣଙ୍କର ମହିଳା ଦିବସ ହଉ କିମ୍ବା ଆପଣଙ୍କର ରାକ୍ଷୀ ପୂର୍ଣ୍ଣିମା, ସେଦିନେ ବି ଆପଣମାନେ ପଇସାଟା ପାଇଯିବେ। ମେନ୍ ମୁଦ୍ଦା ହେଲା ଇ ଯେନ୍ ପଇସାଟା ଆଜ୍ଞା, ଆମର୍ ପଇସା ଆପଣ ପାଖେ କେନ୍ତା ନାଇଁ ପହଞ୍ଚି ପାରଲା? ହୁଏତ ଆପଣଙ୍କର SMSରେ କିଛି ପ୍ରୋବ୍ଲେମ୍ ଥାଇପାରେ କିମ୍ବା ଆପଣଙ୍କର ଇନବକ୍ସରେ ବେଶୀ ବି SMS ଥାଇପାରେ। ତ ବେଟର୍ ହେବା ଆପଣଙ୍କର ମିନି ଷ୍ଟେଟମେଣ୍ଟ ଆପଣମାନେ ଟିକେ ଚେକ୍ କରିଦେବେ। ଯଦି ଆପଣମାନେ ବ୍ୟାଙ୍କର ଯଦି ନେଟ୍ ବ୍ୟାଙ୍କିଂ ୟୁଜ୍ କରୁଛନ୍ କିମ୍ବା ୟୋନୋ ୟୁଜ୍ କରୁଛନ୍ କିମ୍ବା ଯେକୌଣସି ବ୍ୟାଙ୍କର ଆପଣ ଷ୍ଟେଟମେଣ୍ଟ ଟିକେ କାଢ଼ିଦେବେ, ଆରାମସେ ଜଣା ପଡ଼ବା। କାଁ ଯେ ଦେଖୁନ୍, ଜଣେ ଜଣେ ଲୋକଙ୍କର SMS ଆଇବାଟା ବି ଲେଟ୍ ହେସି। ହେନ୍ତା ବି ମୁଇଁ କାଲି ଦେଇଥିଲି ଆମର IPBI account, ଯେନ୍ଟା ଆମର Indian post payment bank, post payment ବ୍ୟାଙ୍କର ଆଜି ସକାଲେ ମୋରଟା SMS ଆସିଛେ, ଯାହାକି ଟଙ୍କାଟେ ଲେଖା କ୍ରେଡ଼ିଟ୍ ହେଇଛେ ବୋଲି। ତ ସେଥିଲାଗି ଇନେ କିଛି ଟେନସନ୍ ନେବାର୍ ନାଇଁ ନା। କିନ୍ତୁ ମନେ ରଖୁନ୍, ଆପଣ DBTଟା ଚେକ୍ କରିଦେବେ। ଯେତେ ବି ଆପଣମାନେ ଆବେଦନ କରିଛନ୍, DBTଟା ଚାଲୁଛେ କି ନାଇଁ ଚାଲବା, ସେ ସବୁ ଡିଟେଲ୍କେ ଆପଣଙ୍କର ଧ୍ୟାନ ଦେବାକୁ ପଡ଼ବା ଯେ ପ୍ରକୃତରେ ଆପଣ DBTଟା କେନ୍ ଟାଇପ୍ର ଚାଲୁଛେ କି ନାଇଁ ଚାଲବା ବୋଲିକରି। ତ ବିଶେଷ କରି ଆମେ ଦେଖମା, ହୁଏତ ଆପଣଙ୍କର ଫୋନ୍ରେ ରିଚାର୍ଜ ସରିଥାଇପାରେ। ରିଚାର୍ଜ ସରିଲେ ବି ଗୋଟେ ଏୟାରଟେଲ୍ ସିମ୍ ହେଲା ବେଲେ ରିଚାର୍ଜ ସରିଲେ ବି SMS ବି ନାଇଁ ଆସେ ଆଜ୍ଞା। ଇ ଟାଇପ୍ର ହେଇଯାଏସି। କିମ୍ବା ଆପଣଙ୍କର SMS banking ଯଦି ବ୍ୟାଙ୍କରେ ଅଛେ ବୋଲେ ବି ଆସବା, SMS banking ଯଦି ନାଇଁ ନା ଆପଣଙ୍କର ମୋବାଇଲରେ ବୋଲେ ବି ଟୋଟାଲ୍ ଏଇ ଜାଗାରେ ସୁଭଦ୍ରା ଯୋଜନାର ପଇସା ନାଇଁ ଆସେ ଆଜ୍ଞା। ତ ପହଲା କରି ଦେଖୁଥିଲେ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଥନ୍, ଯାହା ବି ଆମେ ଅପଡ଼େଟ୍ ଦେମୁ ଆରାମସେ ଆପଣମାନେ ଟିକେ ଦେଖବା ଲାଗି ପାଇପାର, ଯେନ୍ଟାକି ଜେନୁଇନ୍ ନ୍ୟୁଜ୍, ହେନ୍ତା କୌଣସି ଫ୍ରଡ୍ ନ୍ୟୁଜ୍ ନାଇଁ ଚାଲେ। ଯାହା ବି ଆମେ ନ୍ୟୁଜ୍ ପ୍ରୋଭାଇଡ଼ କରସୁଁ ବାକି ଚ୍ୟାନେଲ୍ରୁ, ଆମର ଚ୍ୟାନେଲ୍ ଟିକେ ଅଲଗା ଏ। କାଁ ଯେ ବୋଲେ ଦେଖୁନ୍, ଆମରଟା ପହଲା ଆମର ଚ୍ୟାନେଲ୍ରେ ଭିଡ଼ିଓ ଅପଲୋଡ଼ ହେସି, ତାପରେ ବାକି ଚ୍ୟାନେଲ୍ରେ ବି ଅପଲୋଡ଼ ହେସି ଆଜ୍ଞା। ଏ କଥା ଆପଣମାନେ ଜାଣିଛନ୍, ଯେକୌଣସି ଭିତରେ ସରିଆ ଜିନିଷ୍ ମାନେ କେତେଟା। ଗୋଟେ ବି ଦେଖ, ବରୋଦା ବ୍ୟାଙ୍କର ବି ଜଣେ ପଠେଇଛନ୍, ଯେନ୍ଟାକି 1 ଟଙ୍କା କ୍ରେଡ଼ିଟ୍ ହେଇଛେ ବୋଲିକରି, ଯାହାକି ବରୋଦା ବ୍ୟାଙ୍କର। ତ ଏଇ ଟାଇପ୍ର ପ୍ରତ୍ୟେକ ଲୋକର ନିହାତି ସୁଭଦ୍ରା ଯୋଜନାର ପଇସାଟା ପଲେଇ ଆସିଛେ, ଯେନ୍ଟାକି ଟଙ୍କାଟେ ଲେଖା। ତ ଆପଣମାନେ ଟେନସନ୍ ନେବାର୍ ନାଇଁ ନା। ଏବେ ଭାବୁଥିବେ, ମନରେ ଗୋଟେ ପ୍ରଶ୍ନ ହଉଥିବା ଯେ ଆମର ଏଇ ଯେନ୍ ଟଙ୍କାଟେ ନାଇଁ ଆସିଲେ ଆମକେ ନାଇଁ ମିଲେ ନା କେ ବୋଲି। ହେନ୍ତା କୌଣସି ସୂଚନା ଗଭର୍ନମେଣ୍ଟର ରୁଲ୍ ନାଇଁ ନା ଯେ ଆପଣକେ ପଇସା ମିଲବା। ହୁଏତ ଆପଣଙ୍କର ପଇସା ଟଙ୍କାଟେ ନାଇଁ ଆସିଲେ ବି ଆପଣ କମ୍ପଲସରି ପାଇବେ, କିନ୍ତୁ ଆବେଦନଟା 16 ତାରିଖ ଭିତରେ ହେଇଥିବା ଦରକାର। 15ରୁ 16 ତାରିଖ ଭିତରେ ଯଦି ଆପଣମାନେ ଆବେଦନ କରିଛନ୍ ବୋଲେ ନିହାତି 17 ତାରିଖ ଦିନେ ଆପଣମାନକେ ପଇସାଟା ପଠାବେ, ଯେନ୍ଟାକି ଓଡ଼ିଶା ଗଭର୍ନମେଣ୍ଟ। ଆର୍ ଗୋଟେ କଥା ଦେଖୁନ୍, ଆମର ଏଇ ଯେନ୍ 17 ତାରିଖ ଆପଣମାନକେ ଯେନ୍ ପଇସାଟା ଦିଆଯିବା ସୁଭଦ୍ରା ଯୋଜନାର, ଆଉ ତାର୍ ସଙ୍ଗେ ସଙ୍ଗେ ଯେତେ ବି ପ୍ରଧାନମନ୍ତ୍ରୀ ଆବାସ ଯୋଜନା ଯେନ୍ମାନେ ଯୋଗ୍ୟ ଅଛନ୍, ସେମାନଙ୍କରଟା ନିହାତି ମୁଇଁ ଭିଡ଼ିଓ ବନେଇଦେବି। ତ ଭିଡ଼ିଓ ବନାବାର ବୋଲି ଭାବିଥିଲି, ଆଜି ସକାଲେ ଭିଡ଼ିଓ ବନେଇ ନାଇଁ ପାରିଲି। ତଥାପି ମୁଇଁ ଦେଖୁଛେଁ, 12ଟା ଭିତରେ ମୁଇଁ ଯଦି ଟାଇମ୍ ମିଲଲା ବୋଲେ କରିଦେବି। କାଁ ଯେ ଦେଖୁନ୍, ଆଜିକାଲି ସୁଭଦ୍ରା ଯୋଜନା ଅନଲାଇନ୍ କରା ପଡୁଛେ, ପ୍ଲସ୍ ଘରର କାମ କରବାର୍, ସବୁ ଜିନିଷ୍କେ ମ୍ୟାନେଜ୍ କଲା ବେଲେ ଭିଡ଼ିଓ ବନାବାର ଲାଗି ଟିକେ ଅସୁବିଧା ହେଇଯାଉଛେ ଆଜ୍ଞା। ତ ସେଥିଲାଗି ମୁଇଁ ସେ ଟାଇମ୍ରୁ ଆପଣଙ୍କୁ ଯେନ୍ କଥା କହୁଛେଁ, ସେ ହିସାବରେ ମୁଇଁ ଟିକେ ଭିଡ଼ିଓ ଅପଲୋଡ଼ କରି ନାଇଁ ପାରବା। ତଥାପି ମୁଇଁ ଆଜି ଚେଷ୍ଟା କରୁଛେଁ, 12ଟା ଭିତରେ ଆପଣଙ୍କର ପ୍ରଧାନମନ୍ତ୍ରୀ ଆବାସ ଯୋଜନାର ଯେନ୍ ଲିଷ୍ଟଟା ଅଛେ, ପକେଇଦେବି, ଭିଡ଼ିଓ ବନେଇକରି ଛାଡ଼ିଦେବି ଆଜ୍ଞା। ଆପଣମାନେ ଆରାମସେ ଦେଖବାର୍ ଲାଗି ପାଇପାରବେ। ତ ଦର୍ଶକ ବନ୍ଧୁ, ନିହାତି ଭାବରେ ଆପଣମାନେ ବୁଝି ସାରିଥିବେ, SMS ନାଇଁ ଆଇଲେ ବି କିଛି ଟେନସନ୍ ନେବାର୍ ନାଇଁ ନା। ଆପଣ ଯଦି ଆଗରୁ ଯଦି ଆବେଦନ କରିଛନ୍ ବୋଲେ ନିହାତି ଭାବରେ ଆପଣଙ୍କ ପଇସା ଆସବା। ହୁଏତ ଆପଣଙ୍କର SMS ନାଇଁ ଆସିଲେ ବି ଆପଣଙ୍କର କମ୍ପଲସରି 17 ତାରିଖ ଦିନ ଆପଣମାନେ ଯଦି ସବୁ ଆପଣଙ୍କର ଭେରିଫାଇ କଲେ ବୋଲେ ଆପଣଙ୍କ ପଇସା ଆସବା ଆଜ୍ଞା। ଏବେ ଆପଣ ମନରେ ପ୍ରଶ୍ନ ଉଠୁଥିବା, ଆମର ଯେନ୍ ଟଙ୍କାଟା ଆସିଛି ଯେ ଆମେ ନିହାତି ଭାବରେ ପଇସା ପାଇମୁ ବୋଲିକରି, ହେନ୍ତା ତାର କୌଣସି ଗ୍ୟାରେଣ୍ଟି ନାଇଁ। କିନ୍ତୁ ଗଭର୍ନମେଣ୍ଟର କିଛି ଗ୍ୟାରେଣ୍ଟି ଦି ନାଇଁ ହୁଏ ଆଜ୍ଞା। କାଁ ଯେ ମନ ଇଚ୍ଛା ତାଙ୍କର ଗାଇଡ଼ଲାଇନ୍, ମନ ଇଚ୍ଛା ତାଙ୍କର ସବୁ ଚେଞ୍ଜ କରୁଛନ୍, ସେଥିଲାଗି। ତ ଦର୍ଶକ ବନ୍ଧୁ, ଏଇଟା ଥିଲା ଆପଣମାନଙ୍କ ଲାଗି ଛୋଟିଆ ଅପଡ଼େଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ।